ହାଏ ସାଙ୍ଗମାନେ, ଇ ଦିବ୍ୟା କାଁ ହେଲା ଯେ ପର୍ସ ଦେଖଉଛେ, ଆଉ ଏତେ ଖୁସି କାଁ ହେଲା ଯେ ହଉଛେ, ଆର୍ ଇ ଚାଟ୍ କେନୁ ଆନିଛେ? ଆପଣମାନେ ଭାବି ନି ପାରୁଥିବେ ନା, ମୁଇଁ ବି ଭାବି ନି ପାରୁଥି। ହେଲେ ମୋର୍ ଭିଡିଓ ଦେଖିକରି ଏକା ଜାନି ପାରବେ କି ଆପଣମାନେ କେନୁ ଆନିଥିଲା ଆର୍ କାଏଁ ଆନିଥିଲା ଯେ। ଆଜି ଆମର୍ ଗାଁର ରଥଯାତ୍ରା ଦ୍ୱିତୀୟା, ତ ଆଜି ଗୁଟେ ବି ରଥଯାତ୍ରା ହେସି, ଆଉ କାଲିକା ବି ହେସି। କାଲିକା ଆମର୍ ଗାଁର ରଥ ହେସି। ଆଉ ଏଟା ଗୁଟେ ବ୍ରାହ୍ମଣ ଘରେ ରଖିଥିସନ୍ ମହାପ୍ରଭୁକେ, ଏଟା ରଥ ହେସି ଆଜିକା ଦ୍ୱିତୀୟା ଦିନ। ତ 2 ଦିନ ଆମର୍ ଗାଁରେ ରଥ ହେସି। ଆଉ ଏଟା ମହାପ୍ରଭୁ ଆସୁଛନ୍, ଦେଖୁଛନ୍ କିନି। ବାଟ୍କେ ବାଟ୍ ଆଏସନ୍ ବେଲେ କିନି ବାଟେ ଏକା ଆମେ ଭୁଗ ଦେସୁଁ ଏଟା। ବାଟେ ଭୁଗ ଦେଇକରି ଇଟା ବାଟେ ଜୁଗିସୁଁ ଆର୍ କିନି ରଥ ଟାଣସୁଁ। ରଥ ଘିଚିଲେ ଗୁଟେ ମଜା ଲାଗ୍ସି ନା, ଆର୍ ଛୁଆ ବେଲେ ଥିବ ବେଲେ ଆହୁରି ମଜା ଲାଗ୍ସି, ବେଶୀ ମଜା ଲାଗ୍ସି। କେଭେ ନୂଆ ପ୍ୟାଣ୍ଟ ସାର୍ଟ ପିନ୍ଧମି ଆର୍ କେଭେ ସେ ରଥଯାତ୍ରା ଆଏବା ବାଗିର୍ ଲାଗୁଥିଲା ଆମେ ଯେତେବେଲେ ଛୋଟ୍ ଛୋଟ୍ ଥିନୁ। ଆଉ ଏବେ ଟିକେ ହେତେ ମଜା ଲାଗ୍ସି, ହେଲେ ବି କିନି ଛୁଆ ଥିଲା ବେଲେ ଯେନ୍ତା ମଜା ଲାଗ୍ସି, ବହୁତ୍ ବଢ଼ିଆ ଲାଗ୍ସି। ଆଉ କାଲିଆ ମହାପ୍ରଭୁକେ ଦେଖୁନ୍, ପୁରା ରଥରେ ବସିଛନ୍ ତିନି ମୂର୍ତ୍ତି, କାଳିଆ, ସୁଭଦ୍ରା, ବଳଭଦ୍ର। ଆଉ ଏଟା ରଥ ଘିଚୁଛୁଁ ପୁରା, ଦେଖୁଛନ୍ କିନି, ବହୁତ୍ ମଜା ଲାଗ୍ସି ପୁରା ରଥଯାତ୍ରା ଆସିଗଲେ। ଦେଖୁନ୍, ଏଟା ଆମର୍ ଦିଆର ସାଙ୍ଗମାନେ ହାଏ ଟିକେ କହିଦେଲେ। ଆଉ ଏଟା ମୋର୍ ଶଶୁର୍ ମାନେ, ଆମର୍ ବାବା। ଆଉ ଏଟା କରସନ୍, ଛେରା ପହଁରା ଦେସନ୍ ବେଲେ କିନି ହେଟା ବାହାରି ବୁହୁରା କରି ଯାଇଥିଲେ। ଆଉ ଏନ ଦେଖୁନ୍, ସବେ ଘିଚି ଘୁଚା କରି ଆନଲୁ ଏନ ବାଟ୍କେ। ଆଉ ଏଇଟା ଆମର୍ ଘରର୍ ବାଟ୍ ଏକା। ଆଉ ସେନ କିନି ନେଇ ଯାଏସନ୍ ଗାଁ ବାହାରେ, ଆଉ କିନି ସେନୁ ଫେର୍ ଧରିକରି ଆଏସନ୍। ଆଉ ଇନ ଭାଗବତ ଗୁଡ଼ି ଯେନ୍ ବଲସି ନି କେଁ ଆପଣମାନଙ୍କୁ, ହେନ ଏକା ହେଟା ରଖସନ୍ ମହାପ୍ରଭୁକେ, ତିନି ମୂର୍ତ୍ତିକେ। ଆଉ ଇନ ପୁରା 10 ଦିନ ରହେବେ, 10 ଦିନ ପରେ ଯାଇ ଯିବେ। ଆଉ ଦେଖୁନ୍, ପୁରା ଝୁଲି ଝୁଲି ଆନଛନ୍ କାଲିଆ ମହାପ୍ରଭୁକେ। ଏଇଟା ଆନିକରି ବାଟ୍କେ ବାଟ୍ ରଖି ରଖି ଆନସନ୍ ପୁରା। ବହୁତ୍ ବହୁତ୍ ପୁରା ମଜା ଲାଗ୍ସି ହେତେବେଲେ। ଆଉ ସମସ୍ତେ ଏଇଟା ଠିଆ ହେଇକରି ସବେ ଦେଖୁଥିସୁଁ ଇନ। ତାପରେ ଏଇଟା ସବୁ କାଲିଆ ମହାପ୍ରଭୁ ଗଲେ ମାଉସୀ ଘରକେ, ଆମେ ପଲେଇ ଆନୁ ଆମର୍ ଘରକେ।